ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମସ୍ତ ଥିବେ। ତ ଏଇଟା ଦେଖୁନ୍, ବାବୁ ତ ସ୍କୁଲ ପଲେଇ ଗଲାନ ପଢ଼ି। ଆଉ ଏଇଟା ଦେଖୁନ୍, ଆମର୍ ଗାଁରେ କେତେ କୁହୁଡ଼ି ଢାପି ଦେଇଛେ ଆଜି, ପୁରା କିଛି ଜନା ନି ପଡ଼ବା, ପୁରା ଅନ୍ଧାର କରି ଆସିଛେ। ଆଉ ଥଣ୍ଡା ତ ଟିକେ ଟିକେ ଲାଗି ବସଲାନ। ଆଉ ଚାଲ, ଆଜି ମୁଇଁ କାଣା କରମି ଯେ ଦେଖାମି ଭିଡ଼ିଓ। ପୁରା ଅନ୍ଧାର ଗାଁ, ପୁରା କୁହୁଡ଼ି ବହୁତଟେ ଢାପି ଦେଇଛେ, ପୁରା ଥଣ୍ଡା ଥଣ୍ଡା ବି ଲାଗୁଛେ। ସାଙ୍ଗମାନେ ଦେଖ, ଏଇଟା ମୁଇଁ କିନି ଚୁଇରେ ରାନ୍ଧୁଛେଁ। ଆଜି ରାନ୍ଧମି ଏଇଟା ଆଲୁ ଆଉ ଚନା। ଏଇଟା ଦେଖ, ଆଲୁକେ ପୁରା ଭଲସେ ସିଝେଇ ଦେଇଥିନି ଆଉ ଚନା ବି ସିଝେଇ ଦେଇଛେଁ। ଆଉ ଏଇଟା ବଟା ମସଲା, ଆଉ ଏଇଟା ଟମାଟୋ, ଆଉ ଏଇଟା ଗରମ ପାଏନ୍, ଆଉ ତେଲ୍ ଗରମ ହେଇ ସାରିଲାନ। ତ ଏଇଟା ପିଆଜକେ କିନି ମୁଇଁ ଏବେ କାଟି କରି ଭାଜି ଦେମା। ଏଟା ପିଆଜ ଭାଜି ଦେଇଛେଁ। ତାପରେ ଏଇଟା କିନି ରସୁଣ ଚୁପାଟା ବି ରଖିଥିଲି, ଭାଜି ଦେମା ଏଟାକେ। ଏ, ଜୁଏ ଧରଛୁ? ନେ ଧରା। ନେ କର ବେଟା। ନାଇଁ, ହେନ୍ତା ନି କରନ, ହେନ୍ତା ନି କରନ। ପୁଡ଼ି ମାରବ ବେଟା, ପୁଡ଼ି ଯିବା, ପୁଡ଼ି ଯିବା। ତ ଏଇଟା ଦେଖ, ବଟା ମସଲା ରଖିଥିଲି। ଦେଖ ଫ୍ରେଣ୍ଡସ୍, ମୁଇଁ ଏଇଟା ରାନ୍ଧୁଛେଁ ଆଲୁ ଚନା। ପୁରା ବଟା ମସଲା ଏକା ବାଟିଛେଁ, ପୁରା ପିଓରଟା ପୁରା। ମୁଇଁ ଗ୍ରାଇଣ୍ଡରଥି ଭଲସେ ନି ବାଟେଁ, ଏଥି ବାଟୁଛେଁ। ତାପରେ ଲଗେଇଦେମି ଟମାଟୋ। ତେଲ୍ ଘଟା ସବୁ ବିଲି ଗଲାନ, ଏଟାକେ ଏବେ ପାଏନ୍ ଦେଇଦେମା, ଆଉ ଟିକେ ଡବକି ଗଲେ ଉତରେଇ ଦେମା। ଆଉ ଆମର୍ ବାବୁର୍ ଲାଗି ଆଲୁ ଭାଜି ଦେମା, ନା ବେଟା? ଏଟା ମୁଇଁ ହଲ୍ଦି ପାଏନ୍ ରଖିଥିନି ମସଲା ବଟାଟା, ତ ଏଟାକେ ମୁଇଁ ରଖିଥିନି, ଆଉ ଗରମ ପାଏନ୍ ବି ଥିଲା, ତ ସେଟାକେ ମିଶେଇ ଦେମି। ଡବକିବାର୍ ଲାଗି ଟାଇମ୍ ନି ଲାଗେନ, ଏଟା ଜଲ୍ଦି ହେଇଯିବା। ଆଉ ଏବେ ଟିକେ ଢାପି ଦେମା। ସାଙ୍ଗମାନେ, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ତ ଏଇଟା ଦେଖୁନ୍, ମୋର୍ ପିଲା ମୋର୍ ଲାଗି ଟିଫିନ୍ ଆନିଦେଇଛେ। ମୋର୍ ଲାଗି ସନ୍ଧ୍ୟାର ଟିଫିନ୍ ଆନିଦେଇଛେ ଏଇଟା। ଏଇଟା କାଣା ଏଇଟା? ହେ, ଦେଖେ ଦେ, ଏଇଟା କାଣା ଆନିଦେଇଛେ ଯେ? ନା ପଢ଼ା, ନା ଗୁନା, ହେଁ? ଖାଲି ଖେଲି ବସୁଛେ। ଦେଖ, ଏଇଟା କାଣା ଆନିଦେଇଛେ ମତେ। ଏଇଟା ତା ସ୍କୁଲ ଟିଫିନ୍ରେ ଦେଖ, ଏଇଟା ସେ କେତେ ଅବସ୍ଥା କରି ପକେଇ ଦଉଛେ। ହେଁ? ହେନ୍ତା ସନ୍? ତ ନା କାନା କହିଦେ, ହାଏ କହିଦେ, ହାଏ କହିଦେ। ହାଏ। ଏଇଟା କାଣା ଏଇଟା? ଏଇଟା କିଏ ଖାଏବା? ହେଁ? ହେନ୍ତା କରସନ୍ କେଁ? ସ୍କୁଲ ଟିଫିନ୍ ଦିଦି ପରେ ଦେଇଛନ୍। ତତେ ପାଠ ପଢ଼ି ଯିବୁ ଆଉ ସ୍କୁଲ ଧରି କରି ଟିଫିନ୍ ଧରି କରି ଯିବୁ ବୋଲି କରି ଦେଇଛନ୍। ଏଇଟା ଖେଲବାର୍ ଲାଗି ଦେଇଛନ୍ କେଁ? ହେଁ? ହେଁ? ଆଉ ନି ଘିନ୍ ଦେନା। ଦିଦି ଯଦି ଭିଡ଼ିଓ ଦେଖିଲେ ତତେ ଫୋନ୍ କରବେ ଆରୁ ତତେ ଗାଲି ଦେବେ। ଜାନଛୁ? କଥା ଟୋଟାଲି ନି ମାନୁଛୁ। ଦେଖିଲେ ତ ମୋର୍ ପିଲାର୍ ଭୁରକୁଟି, ପାଠ୍ ପଢ଼ବା ଛାଡ଼ି କରି ଟୋଟାଲି ତ ଦିନ୍ ପଲେ ଶୁଏନି ଏକରେ ହେଲା, ଆଉ କାହାକେ ଶୁଏଇ ନି ଦିଏ। ଆଉ ଯେତେ ଖୁରିଗିନା ଥିଲା ସବୁ ବାହାର୍ କରି କରି, ଯେତେ ବର୍ତନ୍ ମାଜଲାଟା ବାହାର୍ କରି କରି ଆନି କରି ଫେର୍ ଇହାଦେ ମୁଇଁ ସେ ବର୍ତନ୍କେ ଫେରିକେ ମାଜ୍ମି ଆଉ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କରମି। ତ ତ ଆଜି ତ ମୁଇଁ ମାଛ୍ ବାଛା ସାରଲା କେ ପୁରା ଶୋଇଥିନି ଯେ 5 ବାଜିଲା ଉଠିନି ଯେ ତାର୍ ବାବା ସାଙ୍ଗେ ବୁଲିକରି ଆସିଥିଲାନ ଦେଖିନି। ଆଉ ଆସ୍ଲା କି ଇଟା ଫେର୍ କରିକିନା ଡାଲ୍ ପତର୍ ଧରିକରି ଆସିଛେ ଆର୍ ଯେନ୍ ଅବସ୍ଥା କରିଛେ କରିକିନା ଯେ କହିଲେ ନି ସରେ। ତ ଫ୍ରେଣ୍ଡସ୍, ସେଥିରେ ରଖୁଛେ। କାଁ କର୍ବ, ମୋର୍ ପିଲା ତ ମତେ କାମ୍ ସରୁ ବଲବ ବଲେ କିନା କାମ୍ ବଢ଼େଇ ତେଲ୍ ଯାଉଛେ, ବଢ଼େଇ ତେଲ୍ ଯାଉଛେ। ମୁଇଁ ଭିଡ଼ିଓ ବି ଭଲସେ ବନେଇ ନି ପାରୁଛେ ନା, କାଁ କର୍ମି ଆଉ। ଆଉ ତ ଇଟା ଦେଖୁନ୍, ଆଜି ଭିଡ଼ିଓ ଏତେ ରଖୁଛେ। ଜୁହାର, ଜୟ ମା ସମଲେଇ।